ହେ ଗାଇସ୍, ତମେ ଆଜ୍ ନୁରୁଥିବ ହିଡେନ୍ ୱାଟରଫଲ୍, ଆଜି ତମକେ ଦେଖାମି ଚାଲ ହିଡେନ୍ ପାହାଡ଼, ଆର୍ ଯେନ କି ଆଡଭେଞ୍ଚର୍ସ ବି ଖତରନାକ ହେସି। ରାଧେ ରାଧେ, welcome back to ମୋର ମିନି ବ୍ଲଗ। ଯେନ୍ତା କି ଆଜି ଏନ୍ତା ପାହାଡ଼ ଗୁଟେ ଯାଇଛୁଁ ଯେ ଯେନ୍ ଜାଗାରେ କେହି ନି ଯିବାର ତେଲ୍ ଆର୍ ବହୁତ ହିଡେନ୍ ଅଛେ। ଲେକିନ୍ ଆମର ବ୍ଲଗର ଲାଇଫ ରେ ଯେନ୍ ଘଟଣା ଘଟସି ଅଫ୍ କ୍ୟାମେରା ରେ, ହେ ଘଟଣା ମାନେ ସୁଟିଂ କରି ନି ହୁଏ। ଯଦି ହେତା ବୋଲେ ବହୁତ ମଜା ଲାଗତା। ଇ ହିଟି ପଡୁଥିଲା ଆଉ ପୁରା ବଞ୍ଚିଗଲା। ଆଉ ଇତାର ଉଷଦ ଦେଖୁଛ ତ କେନ୍ତା ହଉଛେ ଯେ ଭିଜିଥିଲା ଜାନିଥିତା। ଲେକିନ୍ ଆମେ କଥାବାର୍ତ୍ତା ହେ ହେ ପାଖ ପାଖ ବି ପାହାଡ଼ ପହଞ୍ଚି ଏନୁ। ଆର୍ ଆମର ଗାଁରୁ 4-5 କିଲୋମିଟର ପଡି ଯାଏସି ଇ ପାହାଡ଼। ଆଉ ଇଟା କହେସନ୍ ସେ ଖୋପ, ଆର୍ ଏନ୍ତା ଖୋପଟେ ଅଛେ ଯେ ହେ ଭିତରକେ ଯେ ଢୁକଲେ ଆର୍ କେହେ ବାହାରି ନି ପାରେ। ଲେକିନ୍ ଗୁଡ଼ା ଦୁ ଅଛନ୍ ଯେ ମୁଇଁ ଢୁକିଥିନି ଆଉ ବାହାରି ଏନି ବୋଲସନ୍। ଆକ୍ଚୁଆଲି ଠକସନ୍ କି ରିଏଲ ଯେ କିଏ ଜାନେ। ଯଦି ଆମର ଗାଁ କିଏ କିଏ ଢୁକିଛ ବୋଲେ ମତେ କମେଣ୍ଟ କର, ତମର ସାଙ୍ଗେ ଆମେ ଭିଡିଓ ବନାମି, କେନ୍ତା ଢୁକସ ଯେ ଦେଖମା ଟିକେ। ଆଉ ଆଜିକା ତ ଯିବାର ରାସ୍ତାରେ ବି ପେନ୍ ହେଇଥିଲା, ତ ଆମେ ଅଲଗା ଜାଗାରେ ଯାଉଥିନୁ, ହେଥିଲେ ଆଡଭେଞ୍ଚରସ୍ କରବା ପଡଲା। ଆର୍ ଇନକେ ତ ଆମେ ନୂଆ ବର୍ଷ ୟା ଛାଡକେ କେ ଭୋଜି କରି ଆସୁ, ଯଦି ଏବ ବୋଲେ ବେଷ୍ଟ ହେବା ତମକେ ହେ ଟାଇମ ରେ। ଆଉ ଇ ଟାଇମ ରେ ତ ଖାଲି ଫଟୋ ଫୁଟା ହେବା ପୁରା ପାହାଡ଼ ମନକେ ବୋଲେ ଫଟୋ ଫୁଟା, ନେଚର ମନକେ ନେବ ବୋଲେ ଭ୍ୟୁ ଭଲ ହେବା। ଆଉ ଇନକେ ତ ବୁକାଝୋଲା, ବରୁଣା ଆଖର ପାଖର ଆମର ଯେତେ ବି ଗାଁ ଅଛନ୍ ଇନକେ ଭୋଜି କରି ଆସନ୍। ଆଉ ଇ ଜାଗା ଦେଖିଛନ୍ ବି, ଆଉ ଇ ଜାଗା ପୁରା ବେଷ୍ଟ ଅଛେ, ସବେ ଆସନ୍ ଭୋଜି କରି ନୂଆ ବର୍ଷ କେ। ତମେ ମାନେ ବି ଥରେ ଅଧେ ଆସ, ପୁରା ଦିଲ ଖୁଶ ଲାଗିଯିବା ତମକେ।